ହାଇ ଗାଇସ୍, ଇଟା ଦେଖୁନ୍ ସେମି। ତ ଚାଲୁନ୍ ବନାମା ଆମେ। ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ମୋର୍ ଭିଡିଓଟା କେନ୍ତା ଲାଗ୍ସି ଯେ ପ୍ଲିଜ୍ କମେଣ୍ଟ କରି କରି ବତଉନ୍ ନା, ମତେ ଟିକେ ସାହସ୍ ମିଲବା ଭିଡିଓ ବନାବାର୍ ଲାଗି। ତ ଭିଡିଓରେ ବନି ରହିଥନ୍, ଆଗକେ କାଣା କରୁଛେଁ ଯେ ଆପଣମାନଙ୍କର ସାଙ୍ଗେ ସବୁ ସେୟାର କରମି। ଆର୍ ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍, ସେୟାର କରବାଟା ବିଲକୁଲ ବି ନାଇଁ ଭୁଲବେ। ଯେ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ଦୟା କରି ଟିକେ ସବସ୍କ୍ରାଇବ୍ କରିଦେବେ, ଫଲୋ କରିଦେବେ। ତ ମୁଇଁ ଦେଖୁନ୍, ଇଟା ସେମି ଦେଖୁନ୍, ଇଟା ବାଛି ଦେଇଛେଁ, ଯେନ୍ତାକି ଦୁହି ସାଇଡ଼୍ରୁ କାଟିଦେବେ ସେମିକେ। ତ ଏନ୍ତା ଭାଜଲେ ନା ବହୁତ ବଢ଼ିଆ ଲାଗ୍ସି। ତ ଦୁହି ସାଇଡ଼୍ରୁ କାଟିଦେମି, ଆଉ ତାର୍ ଯେନ୍ ଛାଲିଟା ନାଇଁ ଥିସି, ସେଟାକେ ନେଇ ହିଟାବେ। ତ ଇଟା ଦେଖୁନ୍, ପାଏନ୍ ଯେନ୍ ଡବକି ଗଲାନ ପାଏନ୍, ତ ଏଟାକେ ସେମିକେ ଏଛେନ୍ ସିଝେଇ ଦେମା। ତ ଦେଖୁନ୍, ଏଟା ମୁଇଁ ତେଇ ଦଉଛେଁ। ଆଉ ସେମି ଆଉ ଭେଣ୍ଡି ଗୁଟେ ଏନ୍ତା ଜିନିଷ୍ ଯେ ନା ସେଥିରେ ହଲ୍ଦି ଲାଗେ ହି ଏକା ନାଇଁ। ତ ମୁଇଁ ଏଟା ଦେଖୁନ୍, ଫାଇନାଲି ନୁନ୍ ଦେଇଦେଲି। ଆଉ ଟିକେ ଭିତରେ ଯେନ୍ଟା କି ଧର ନୁନ୍ ନାଇଁ ଦେଲେ ତ ବିଜାର ଭିତରକେ ତ ନୁନ୍ଟା ଯାଇ ନାଇଁ ପାରେ, ତ ହେଥିଲାଗି ଦେଇ ଦଉଛେଁ। ଆଉ ଏଟା ହଲ୍ଦି ଦେମା ହିଁ। ତ ହଲ୍ଦି ଯେତେ ବି ଦିଅ ନା, ସେମିଥି ନାଇଁ ଲାଗେ। ତ ହଲ୍ଦି ବାଗିର୍ ଲାଗ୍ବା ପଛକେ, ସେଥିର୍ଲାଗି ହଲ୍ଦି ଦେଲେ ବି ହଲ୍ଦିଆ ନାଇଁ ଦିଶେ, ଶାଗୁଆ ହିଁ ଦିଶବା। ତ ଏଇଟା ଦେଖୁନ୍, ସିଝେଇ ସାରିଛେଁ, ସିଝେଇକିରି କାଢ଼ିଦେଲି। ତ ଏଇଟା ସିଝି ଯାଇଛେ ଭଲ୍ ଭାବେ। ତ ଏଇଟା ଦେଖୁନ୍, ମସଲା, ବଟା ମସଲା, ଯେନ୍ଟାକି ଧନିଆ ଆଉ କଞ୍ଚା ମିର୍ଚାର ଏଇଟା ବଟା, ଆଉ ଜିରା, ସୁର୍ଷୋ, ଲେସୁନ୍, ତ ସେଟା ବଟା। ତ ଏଇଟା ଦେଖୁନ୍, ହଲ୍ଦି ପାଉଡର୍ ଦେଇଦେଲି, ଆଉ ଟିକେ କଲର୍ ପାଉଡର୍, ଆଉ ଦେଇଦେମି ସବଜି ମସଲା, ଯେନ୍ଟାକି ବହୁତ ଟେଷ୍ଟ ଲାଗ୍ବା। ଆଉ ଦେଇଦେମା ଏଛେନ୍ କମ୍ ନୁନ୍ ଦେମା, କାଏଁଯେ ସେଥି ଫେର୍ ସିଝାଲା ବେଲେ ଦେଇଛୁଁ ନୁନ୍, ତ ସେଥିର୍ଲାଗି କମ୍ ଟିକେ। ତ ଏଇଟା ଦେଖୁନ୍, ମସଲାରେ ମୁଇଁ ସାନି ଦଉଛେଁ ଭଲ୍ ଭାବେ। ବେଶୀ ସିଝାଲେ ନା ବିଲି ଯାଏସି, ତ ସେଥିର୍ଲାଗି ବେଶୀ ନାଇଁ ସିଝାବାର୍। ତ ଏଇଟା ତାୱା ବସେଇ ଦେଇଛେଁ ମୁଇଁ। ଆଉ ଆପଣମାନେ ବିଶ୍ୱାସ କରୁନ୍, ପୁରା ଚୁଲ୍ହିର ଯେତ୍କି ଟେଷ୍ଟ ଲାଗ୍ସି ନା ଖାନା ମାନେ, ଗ୍ୟାସ୍ ହିଟର୍ର ହେତେ ଟେଷ୍ଟ ନାଇଁ ଲାଗେ। ତ ମୁଇଁ ଏନ୍ତା ତ ନାଇଁ କହେବାର୍ ନା ଭଲ୍ ନାଇଁ ଲାଗେ କି ଟେଷ୍ଟ ଏନ୍ତା କିଛି ବୋଲିକିରି, ବାକି କହୁଛେଁ। ତ ଆମେ ତ ମୁଇଁ ବି ଦେଖୁନ୍ ରାନ୍ଧୁଥିଲି ଗ୍ୟାସ୍ରେ ଆଉ ଚୁଲ୍ହି ଇଟା ହିଟର୍ ଥି। ତ ଏଇଟା କାଣା ହେଇଛେ, ଆମର୍ ଲାଇନମ୍ୟାନ୍ ମାନଙ୍କର୍ ଲାଗି ଆମକୁ ହିଟର୍ ବନ୍ଦ କରାହେଇଛେ, ଆଉ ଗ୍ୟାସ୍ ତ ନାଇନ ମୋର୍ ପାଖେ, ତ ସେଥିର୍ଲାଗି ମୁଇଁ ଏଇଟା ଚୁଲ୍ହି ଧରିଛେଁ। ତ ଏଇଟା ଦେଖୁନ୍, କେନ୍ତା ଭଲ୍ ହେଇଛେ ନା, କେନ୍ତା ମସ୍ତ ହେଇଛେ ଦେଖୁନ୍ ଭଜାଟା, ଦେଖିକରି ଖାଏ ପୁରା ପାନି ବାହାରି ଯାଉଛେ ନା। ଆଉ ମୁଇଁ ନା ହେନ୍ତି ଖାଇଲି ଚାର୍ ପାଞ୍ଚଟା, ଆଉ ବହୁତ ଟେଷ୍ଟି ଲାଗୁଥିଲା। ଆଉ ଏଇଟା ଦେଖୁନ୍, ତାପରେ ସେଟା ସେମି ଭଜା କରି ସାରିଲି। ତ ଏଇଟା ଦେଖୁନ୍, ଶୁଖୁଆ ଭଜା, ଯେନ୍ଟାକି କାହା କାହା ଶୁଖୁଆ ଭଜା ପସନ୍ଦ ଯେ କମେଣ୍ଟ କରିକିରି କହେବେ। ତ ଅଧା ଲୋକେ ତ ଶୁଖୁଆ ବିଲକୁଲ ବି ପସନ୍ଦ ନାଇଁ, ଆମକୁ ତ ପସନ୍ଦ ଆଏ। ତ ଆମେ ତ ଶୁଖୁଆ କହେସୁଁ, ଅଧା ଲୋକ୍ ଶୁଖା ମାଛ କହେସନ୍, ଅଧା ଲୋକ୍ ନୁନ୍ ମାଛ୍ ଏନ୍ତା କହେସନ୍। ତ ଦେଖୁନ୍, ତ ମୁଇଁ ଏଇଟାକେ ଭାଜିଦେମି। ତ ଦେଖୁନ୍, ଫାଇନାଲି ହେଇଯାଇଥିଲାନ, ଆଉ ହେଇସାରିଲା। ଆଉ ଦେଖୁନ୍, ତ ମୁଇଁ ଭିଡିଓଟା ଟିକେ ଲମ୍ବା ହେବା କହିକିନା, ତ ଏଇଟା ଆମେ ଅରୁଆ ଚଉଲ୍ ପିସେଇଥିଲୁ, ଯେନ୍ଟାକି ପାକ୍ଟେ ଆଉ ଅଧା ହେବା, ଅଧାରୁ ବୋଇଲେ ବେଶୀ ବି ନାଇଁ ହୁଏ, କମ୍ ହେବା, ହେନ୍ତା 10ଟା ଆଡ଼େ ହେବା। ତ ଏଇଟା ଦୁହିଥି ମତେ ଭରବାର୍ ଅଛି, ଯେନ୍ ଦେଖାଲି ଆପଣମାନକେ ସେଟା, ସିଆଡ଼େ ଖୁତ୍ ହେଟା ଅଛି, ଗୁଟେ ଡବା ବାହାରିଛେ। ଆଉ ଭାତ୍ ନା ଥିଲା, ଆମେ ସେଟା କହିଥିଲୁ, ଶୁଖେଇଥିଲୁ ବେଲେ ଏଟା ନୁନ୍ ଚାର୍ ପ୍ୟାକେଟ୍ ହେଇଛେ। ତ ଏଇଟା ସେଟା ଦେଖଉଥିଲି ମୁଇଁ, ଜଷ୍ଟ ଟିକେ ଦେଖେଇଦେଲି ଝଲକ୍। ତ ଭଲ୍ ଲାଗଲା ଭିଡିଓ, ଜୟ ମା ସମଲେଇ, ଲାଇକ୍ ସବସ୍କ୍ରାଇବ୍ କରିଦେବେ। ଜୁହାର।